ଛୋଟ୍ ମାଛ୍ ଖାଏଲେ ଦିହିର୍ ଲାଗି ଯେତ୍କି ଭଲ୍, ସେଟା ବହୁତ୍ ଟେଷ୍ଟି ବି ଲାଗିଥିସି। ତ ଆଏଜ୍କା ମୁଇଁ ଛୋଟ୍ ମାଛ୍କେ କଡ୍ଡି ସାଙ୍ଗେ ରାନ୍ଧିଥିଲି। ଆମେ ଛୋଟ୍ ମାଛ୍କେ ଝୁରି ବି କହେସୁଁ। ତ ଝୁରି କଡ୍ଡି କେନ୍ତା ହିସାବେ ରାନ୍ଧିଥିଲି, ଆସୁନ୍ ଆପଣମାନେ ଦେଖୁନ୍ ରେସିପିଟା, ଆପଣମାନେ ବି ଟ୍ରାଏ କରବେ, ବହୁତ୍ ସୁଆଦିଆ ବନିଥିସି। ତ ପହେଲା ଛୋଟ୍ ଛୋଟ୍ ଝୁରି ଗାଁକେ ଆନିଥିଲେ, ତ ସେଟା ଘିନିଥିଲୁ ଆଉ ସେଟାକେ ଭଲ୍ ସଫା କରି ବାଛା ହେଇଥିଲା। ସେଥିରେ ଯେନ୍ ତାର୍ ପୁଟା ପୁଟି ଥିସି, ସେଟାକେ ବାଛି ନେଲେ ଭଲ୍ କରି ଝୁରିଟା ପିତା ନାଇଁ ଲାଗେ। ଝୁରିକେ ସଫା କରି ବାଛି ନେଲା ପରେ ପହେଲା ତାୱା ଗରମ୍ କର୍ମା ଆଉ ସେଥିରେ ଟିକେ ବାଗିର୍ ତେଲ୍ ଦେଇକରି ଝୁରିକେ ପହେଲା ଟିକେ ଶୁଖେଇ ନେମା। ଝୁରିକେ ପୁରା ତେଲ୍ ଦେଇକରି ନା ଭାଜୁଁ, ଜଷ୍ଟ ଟିକେ ତାହାକେ ଶୁଖା କରିନେମା। ଝୁରିକେ ଟିକେ ଭଲ୍ କରି ଶୁଖେଇ ନେମା। ତାର୍ ପରେ ସେଥିର୍ ଲାଗି ଆମେ ଗୁଟେ ମସଲା ପ୍ରିପେୟାର କର୍ମା। ମସଲା ଯେନ୍ ବନାମା, ସେଥିରେ ଖାଲି ଆମେ ସୁର୍ସୋ ଦେମା, ପିଆଜ୍ ଗୁଟେ ଦେମା ଆଉ ଲେସୁନ୍ କିଛି କୁଲ୍ଲୁ ଦେମା। ମସଲାକେ ଭଲ୍ କରି ଶିଲ୍ପାରେ ବାଟି ନେମା ପୁରା ଚିକନ୍ କରି କରି। ଇଆଡ଼େ ଆମର୍ ଝୁରି ବି ତାୱାରେ ଶୁଖେଇ ନେଇଥିମା ଭଲ୍ କରି। ଆଜି ଯେନ୍ ଆମେ ଝୁରି କଡ୍ଡି ରାନ୍ଧୁଛୁଁ, ଝୁରି ତ ବହୁତ୍ ଟେଷ୍ଟି ଲାଗ୍ସି, ତାର୍ ସାଙ୍ଗେ ଯେନ୍ କଡ୍ଡି ଦେମା ନି, କଡ୍ଡିଟା ତାର୍ ଟେଷ୍ଟକେ ଆହୁରି ବଢ଼େଇ ନେସି। ତ ପହେଲା କଡ୍ଡିକେ ଆମେ ବାହାର୍ କରି ନେଇଥିମା, ଯେତ୍କି ଲଗାମା ସେଟାକେ ଭଲ୍ କରି ଧୁଇ ନେଇଥିମା। ତାପରେ କଢ଼େଇ ଗରମ୍ କର୍ମା, କଢ଼େଇରେ ତେଲ୍ ଦେଇକରି ପହେଲା ମସଲାକେ ଭଲ୍ ଭାବେ କଷି ନେମା। ମସଲା ହେଇ ହେଇ ବସ୍ବା କି ଆମେ ସେଥିରେ ଯେନ୍ ଧୁଇକରି ରଖିଥିମା, ସେ କଡ୍ଡିକେ ପକେଇ ନେମା। କଡ୍ଡି ଆଉ ମସଲାକେ ଫେର୍ ଘାଏ ସନ୍ଥିଲମା। ଆମେ ସବୁବେଲିଆ କଡ୍ଡି ବେଶୀ ନାଇଁ ଲଗାଉଁ, ଝୁରିର୍ ଅନୁପାତ୍ ଅନୁସାରେ କଡ୍ଡି ଲଗାମା, ଯେନ୍ତାକି ଝୁରି ଆଉ କଡ୍ଡି ବରାବର୍ ହଉଥିବେ। ମସଲା ଆଉ କଡ୍ଡିକେ ଭଲ୍ କରି ସନ୍ଥିଲା ଭିତରେ ସେଥିରେ ପାଏନ୍ ଟିକେ ଟିକେ ଦେଇ ନଉଥିମା, ଯେନ୍ତାକି ମସଲାଟା କଢ଼େଇରେ ନା ଲଟକୁଥାଉ। କଡ୍ଡି ଆଉ ମସଲା ଟିକେ ଟିକେ ହେଇ ବସ୍ବା କି ସେଥିରେ ଆମେ ଯେନ୍ ଶୁଖେଇକି ରଖିଥିମା, ସେ ଝୁରିକେ ବି ମିଶେଇ ନେମା। ଝୁରି, କଡ୍ଡି ଆଉ ମସଲାକେ ଥରେ କରି ଟିକେ ବାଗିର୍ ସନ୍ଥିଲମା ଆଉ ଯେତ୍କି ଦରକାର୍ ସେ ହିସାବେ ଆମେ ସେଥିରେ ପାଏନ୍ ଦେମା ଆଉ ନୁନ୍ ଦେମା। ତାପରେ ଆଉ ଇ ଝୁରି କଡ୍ଡିଟା ଇହାଦେର୍ ସମିଆରେ ଏକା ଭଲ୍ ଲାଗ୍ସି, ଦରଦ୍ ଦରଦ୍ କଡ୍ଡି ମିଲୁଥିସି ଆଉ ଛୋଟ୍ ଛୋଟ୍ ଝୁରି ବି ଯେନ୍ ମିଲୁଥିସନ୍ ସମିଆରେ। ଆମୁଲ୍ ଦୁଇ ଖଣ୍ଡକେ ଆଘରୁ ପାନି ବୁତରେଇକି ରଖିଥିମା। ଯେତେବେଲେ ଝୁରି ଦେଇ ସାର୍ମା, ସେଥିରେ ସେଇ ଆମୁଲ୍କେ ପକେଇନେମା। ଆମୁଲ୍ ଦୁଇ ଖଣ୍ଡ ପକେଇନେଲେ କାଣା ହେସି କି ଝୁରିରେ ଯେନ୍ ଗୁଟେ ସେଣ୍ଟ ଆଏସି, ସେ ଜିନିଷ୍ଟା ନାଇଁ ଆସେ, ସେ ଜିନିଷ୍ଟା ପଲେଇ ଯାଏସି। ତାପରେ ଢାପି କରି କିଛି ସମୟ ଲାଗି ରଖିନେମା ଆଉ ଯେତେବେଲେ ଝୁରିରୁ ପେନ୍ ଅଟି ଯିବା, ଶୁଖା ହେଇଯିବା, ସେତେବେଲେ ଆମେ ସେଟାକେ ଉହ୍ଲେଇ ଆନ୍ମା ଆଉ ଗରମ୍ ଭାତ୍ ସାଙ୍ଗେ ଖେଇ ଦେଖିବେ, ବହୁତ୍ ବଢ଼ିଆ ଲାଗିଥିସି ଏଇଟା।